ହାଏ, ଏଟା ଘରୁ ବାହାରୁଛେଁ, ମୋର୍ ମା 10 ଟଙ୍କା ମାଗୁଛେଁ, ନାଇଁ ଦେବାର୍। ଦେ 10 ଟଙ୍କା ଦେ। ନାଇଁ ଦେବାର୍ ପଇସା, ମୁଇଁ ପଲଉଛେଁ। ମୋର୍ ଆରସି ବେଟା ଇଟା। ୟା ଗଲା ରବିବାର ମୋର୍ ସାଙ୍ଗେ ଯାଇଥିଲା, ବେଲେ ଇ ରବିବାର ଯିମି ବୋଲିକିରି ଭଲ୍ ନାଇଁ ଲାଗବାର୍, ଜର୍ ହଉଛେ, ମତେ ନିଅ ବୋଲିକିରି ତାର୍ ମାନେ ମନ୍ ଧରୁଛେ ମତେ। ମିଲ୍ ଭିତରୁ ଇହାନି ଚେକ୍ କରି କରି ଆଇଲି। ହେଲା, ଇହାନି କାମ ନୂଆ କିଛି ନାଇନ, ପଚରା ପଚରି ବି କରି କରି ଆଇଛେଁ। ଆଉ ଦେଖୁଥିବେ ମେଘ କେନ୍ତା ପୁରା ଝିମିଲ ଝିମିଲ କରୁଛେ। ଗରମ ବି ବହୁତ ହଉଛେ। ଆମେ ପଲାମା ଛକ ଆଡୁ, ବୁଲି ବୁଲା କରି ଆସମା। ଏଟା ଆମର୍ ଭୋଇ ଭାଇ ଗେଟ୍ କିପର ଯେନ୍ ରହେସନ୍ ଯେନ୍। ଆର୍ ଭୋଇ ଭାଇ, ସବୁ ଭଲ୍? ହଁ। କେନ୍ତା ଅଛ? ଘର୍ ଆଡେ କେନ୍ତା କେନ୍ତା? କାଁ କହୁଛୁ? ତତେ କହୁଛେଁ, ତତେ। ହଁ, ଆଉ ଘରେ ସମସ୍ତେ ଭଲ୍? ଛୁଆ ପିଲା କେନ୍ତା? ଭଲ୍ ଅଛନ୍, ଭଲ୍, ଭଲ୍, ଭଲ୍। ଟିକେ ମନ୍ ଦୁଃଖ କରିଛନ୍ ଭୋଇ ଭାଇ। ଯେ ଚଲବା। ବେଲ୍ ବୁଲଲେ ଟେନସନ୍ ପାର୍ ହେ। ଇଆଡୁ ଗଲା ବେଲକେ ଦୋ ପାକେଟ ମାର ଦେଗା ତ। ଇଆଡ଼େ ଟିକେ ଦେଖ ଭୋଇ ଭାଇ। କହିନିଅ, ଦୁଇଟା ମାରଲେ ଗଲା। ଟେନସନ୍ ଫେନସନ୍ ସବୁ ଫ୍ରି। ମଦ ପିଇବାଟା ଭଲ୍ ନାଇଁ ସେ। ନାଇଁ ପିଇବେ ମଦ, ଦାରୁ ଫାରୁ, ଏଇଟା ବେକାର ଜିନିଷ। ହେଲେ ସାଲେପାଲି ଆଡୁ ଟିକେ ବୁଲିକରି ପଲେଇ ଆମା। Hello, this is DSP. Everybody put your hands up, groove to the beat.